ଚଲୋ ଟେଷ୍ଟ କରି ଦେଖମା। ବହୁତ ବଢ଼ିଆ ଲାଗୁଛେ। ଆଉ ବଡ଼୍ ବି ଅଛେ ୟାର। ଆଉ ବଢ଼ିଆ ଲାଗୁଛେ ବି। Hello guys, welcome back to our YouTube channel. ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଉ ବହୁତ ଦିନ ବାଦ ଏଟା ଭିଡ଼ିଓ ବନଉଛେଁ। ଆଉ ଆଜିକା ହଉଛେ ରବିବାର, ତ ଆଜିକା କିଛି ଗୁଟେ କରସି ଭାବଲି। ଆଉ ଆମର୍ ଆଡ଼େ 4 ହେଲାନ, ତୁମର୍ ଆଡ଼େ 4 ବାଜଲାନି କହେବ, କମେଣ୍ଟ କର। ଆଉ ଚାଲ ଆଜିକା ଯିମା 4 ଖାଇ, ଆଉ 4 ମିଲୁଛେ କି ନାଇଁ ଦେଖମା ଚାଲ, କାଏଁଯେ କି ଆମର୍ ଇଆଡ଼େ 4 ହଉନ୍ ସାର୍ ପୁରା ଖାଇ ନେସନ୍ ସବୁ। ତ ଚାଲ ଦେଖମା 4 ମିଲୁଛେ କି ନାଇଁ ମିଲବାର୍ ଯେ। ଆଉ ଯେନ୍ ମାନେ ଭିଡ଼ିଓଟା ନୂଆ ଦେଖୁଛ, ଲାଇକ୍ କର, ସବସ୍କ୍ରାଇବ୍ କର, ତୁମର ଭାଇକେ ସପୋର୍ଟ କର। ଚାଲ ସିଧା 4 ଖାଇ ଯିମା। ତ ଦେଖି ପାରୁଥିବ, ଏନ୍ତା କିଛି ରାସ୍ତା ଅଛି, ଆଉ ଏଇଟା ଆମର୍ ଗାଁର ଜଙ୍ଗଲ। ଦେଖ, ଏଇଟା ଷ୍ଟାର୍ଟିଂ ଆମର୍ ଗାଁର ଜଙ୍ଗଲ। ଆଉ ମୁଇଁ ଦେଖ ଇଆଡ଼ୁ ଆଇଲି, ଇଆଡ଼େ ଆମର୍ ବାଏର୍ ଅଛି, ଏଇଟା ଆମର୍ ବାଏର୍, ତାରପରେ ତର ସିଆଡ଼େ ଅଛି ଆମର୍ ଘର୍। ଆଉ ଇଆଡ଼େ ଦେଖ ଜଙ୍ଗଲ ପୁରା। ଭାଇ, ଆମରଟା ଗାଁଲିଆ ଜଙ୍ଗଲି ଗାଁ ଏ ପୁରା, ପାଖେ ଜଙ୍ଗଲ ଅଛି ପୁରା, ଦେଖି ପାରୁଥିବ। ଆଉ ଏଇଟା ଦେଖ ଖେତରେ ଏସେନି ଚାଷ୍, ଖରା ମାସେ ଚାଷ୍ ନାଇଁ ହେସି, ବର୍ଷା ମାସେ ଯେନ୍ ଚାଷ୍ କରସନ୍ ଏଟାନ। କେନ୍ ଇଆଡ଼େ ଆମର୍ ଆଡ଼େ କେନାଲ୍ ଫେନାଲ୍ କିଛି ନାଇନ, ତ ଡାଲୁଆ ନାଇଁ ହେସି। ଆଉ ଗୁଟେ ଦୁଇଟା କରସନ୍, ମୋର୍ କାକା ଘରେ ବି କରସନ୍, ସେମାନେ ନିଜର୍ ବୋରିଂ ଯାହାର ଅଛେ, ସେମାନେ ବୋରିଂର ପାଏନ୍ ଥି କରସନ୍। ଆଉ ଦେଖ ଏଇଟା ଜଙ୍ଗଲ, ଚାଲ ଏନ୍ତା କିଛି ଅଛେ, ଚାଲ ଆଗକେ ଯିମା, ଆଉ ଜଙ୍ଗଲ ଭିତରେ ତ ଚାଲ ମିଲମା। ଦେଖ ଜଙ୍ଗଲ ଭିତରକେ ମୁଇଁ ଫାଇନାଲି ପଲେଇ ଆଇଲି। ଦେଖ ଜଙ୍ଗଲ ଭିତରଟା ଏନ୍ତା କିଛି ଅଛେ, ଯେନ୍ତା କି ଦେଖ ଏଇଟା ଜେଙ୍ଗାଲ ଗଛ୍ ମାନେ ଅଛେ ପୁରା ବଡ଼ ବଡ଼ଟା, ଦେଖି ପାରୁଥିବ। ଆଉ ଆଘ ଇ ଜଙ୍ଗଲରେ ପୁରା ବହୁତଟେ, ବହୁତ, ପୁରା ବହୁତ ବହୁତ ଗଛ ଥିଲା ପୁରା, ଲେକିନ୍ ଧୀରେ ଧୀରେ କରି ମନୁଷ୍ ମାନେ ନିଜର ଆବଶ୍ୟକତା ପୂରଣ କରବାର୍ ଲାଗି ଗଛ୍ ମାନକେ କାଟି ଦଉଛନ୍, ଦେଖି ପାରୁଥିବ। ବାକି ଗଛ୍ ନାଇଁ କାଟବାର୍ କଥା, ଏନ୍ତା ଦିନ ଆଏବା ଯେ ଆମର୍ ଦୁନିଆରେ ଗୁଟେ ବି ଗଛ୍ ନାଇଁ ଥିବା ଲେଖା ଲାଗୁଛେ, ଦେଖି ପାରୁଛ କି ନି? ଇଟା ପୁରା ଜଙ୍ଗଲ ଦେଖ, ପୁରା ସବୁଆଡ଼େ ଗଛ୍ ଗୁଛି ପୁରା କିଛି ନାଇନ। ଦେଖ, ଗୁଟେ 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 ଗଛ୍ ପାଏବ, ନାହେଲେ ପୁରା ଇଟା ଆଘ ଧୁମ୍ ଗଛ୍ ଥିଲା। ଆଉ ଇନ ଦେଖ, ଇଟା କିଏ ଗୁଟେ ବାଉଁଶଟେ କାଟିକରି ଇଟା ରଖିଛେ, ଇଟା ଘରକେ ନେବେ ସାୟଦ୍। ଆଉ ଚାଲ ଆମେ ଇଆଡ଼େ ଯିମା, ଇଆଡ଼େ ଗୁଟେ ରାସ୍ତା ଅଛି, ଇଆଡ଼େ କଣ୍ଟାର ରାସ୍ତା, ଆଉ ଇଆଡ଼େ ସିଆଡ଼େ ଯାଏସନ୍ ଯେ ସିଆଡ଼େ ନାଇଁ ଯାଉ, ଆମେ ଇଆଡ଼େ ଯିମା। ଚାଲ ଭିଡ଼ିଓକେ କଣ୍ଟିନ୍ୟୁ ଆଗକେ ଦେଖ, ଜାନିପାରବ। ଆଉ ଦେଖ, ମୁଇଁ ଜଙ୍ଗଲ ଭିତରକେ ପଲେଇ ଆଇଲିନ, ବାକି ବହୁତ ଭିତରକେ ପଲେଇ ଆଇଲିନ, ତଥାପି ଚାର୍ ଗଛ୍ ଗୁଟେ ନାଇଁ ମିଲବାର୍, କାଏଁଯେ କି ଲୋକମାନେ ଚାର୍ ଗଛ୍ କେ ବି କାଟି ନେଇ ଯାଉଛନ୍। ଆଉ ଫାଇନାଲି ଦେଖ, ଇଟା ଗୁଟେ ଚାର୍ ଗଛଟେ ମିଲିଛେ, ବାକି ଯେ ଚାର୍ ନାଇଁ ଫଲି, ଯେନେ ଫଲିଛେ ପୁରା ଟିପିତି ଚଗଲା ପୁରା ଗଛ୍ ଭାଙ୍ଗି ଯିମା, ତ ହେଥିଲାଗି ନାଇଁ ଚଗା ବୋଲୁଛନ୍। ଚାଲ ଆଗକେ ଯିମା, ଆଉ ଆଗରେ ଚାର୍ ଗଛ୍ ବି ଅଛେ, ଆଉ ତାର୍ ସାଙ୍ଗେ ସାଙ୍ଗେ କାଜୁ ଗଛ୍ ବି ଅଛେ। ହେଲା, ଆଜି ତମକୁ କାଜୁ ଫିଲ୍ଡକେ ବି ନେମି, ଆମର୍ ଗାଁର ଯେନ୍ଟା କି କାଜୁ ଫିଲ୍ଡ ଅଛେ, ସେନୁ କାଜୁ ବି ଫଲସି, କାଜୁ ବି ଦେଖମା। ଚାଲ, ଆଉ ବହୁତ କିଛି ଦେଖମା, ଭିଡ଼ିଓକେ ଆଗକେ କଣ୍ଟିନ୍ୟୁ ଦେଖ, ବହୁତ କିଛି ଜାନିପାରବ ତମେମାନେ। ଆଉ ଜଙ୍ଗଲ ବୁଲବାରେ ଗୁଟେ ପୁରା ଅଲଗା ହେ ଗୁଟେ ସୁକୁନ ମିଲସି ଭାଇ, ପୁରା ମସ୍ତ। କେତେବେଲେ ବି ଟେନସନ୍ ହେଇଯାଅ ନା, ସିଧା ଜଙ୍ଗଲକେ ପଲେଇ ଆସ, ଆରାମସେ ବିନ୍ଦାସ ବୁଲି ବୁଲା କରି ଆରାମସେ ଯିବ ପୁରା। ତ ଚଲ ଭିଡ଼ିଓକେ କଣ୍ଟିନ୍ୟୁ ଆଗକେ ଦେଖ, ଚାର୍ ଗଛ୍ ଯେନ୍ ଥିବା ସେନୁ ଯାଇକରି ମିଲମା। ଚଲ, ବହୁତ ଦୂର ଆଏଲା ବାଦ ଦେଖ, ମତେ ମିଲି ଯାଇଛେ ଖେଜୁର, ଦେଖି ପାରୁଥିବ, ପାଚି ନାଇଁ, ବାକି ଗୁଟେ ଦୁଇଟା ପାଚିଛେ। ଦେଖ ଇଟା, ଯେନ୍ଟା କି ପୁରା ଭଲସେ ପାଚି ନାଇଁ, ବାକି ଇଟା ମସ୍ତ ଲାଗ୍ବା ପୁରା ଖାଇବାର୍ ଥି। ଦେଖି ପାରୁଛ କି ନାଇଁ? ଇଟା ହଉଛେ ଖେଜୁର ଗଛ, ଦେଖିଥ। ଆଉ ତୁମର ଆଡ଼େ ଖେଜୁର ପାଚିଲାନ କି କମେଣ୍ଟ କରବ। ଚାଲ ସିଧା ଯିମା ଇଆଡ଼େ। ଆଉ ଖେଜୁର ଟିକେ ପାଞ୍ଚା ପାଞ୍ଚା ଲାଗୁଛେ, କାଏଁ ଭଲସେ ପାଚି ନାଇଁ ନା। ତ ଦେଖ ଇଆଡ଼େ, ଆଉ ମୁଇଁ ବହୁତ ଦୂରକେ ପଲେଇ ଆଇଲିନ, ଲେକିନ୍ ଚାର୍ ଗଛ୍ ମାନେ ଅଛେ, ବାକି ଛୋଟ୍ ଛୋଟ୍ ଗଛ୍। ଇଟା ଗୁଟେ ଦେଖ ଚାର୍ ଗଛ୍ ଏ, ବାକି ସେ ଟିପି ଉପରେ ଫଲିଛେ, ବାକି ସେନକେ ଚଢ଼ିକରି ଖାଇ ନାଇଁ ହୁଏ। ତ ଆମେ ଯିମା, ଚାଲ କାଜୁ ଫିଲ୍ଡ ଆଡ଼େ ଯିମା। କାଜୁ ଫିଲ୍ଡ ନୁ ଯଦି ସାୟଦ୍ ଚାର୍ ମିଲିଗଲା ତ ଭଲ୍ ଏ, ନାହେଲେ କାଜୁ ଗଛ୍, କାଜୁ ଖାଏମା। ଆଉ ତାର୍ ପରେ ଫେର୍ଲା ବାଟେ ମୁଇଁ ଗୁଟେ ଠାନୁ ଦେଖିଛେଁ, ଯେନ୍ ଠାନୁ କି ଚାର୍ ହେସି ପୁରା, ଆଉ ସେନକେ ଏଥର ଯିମା। ଚାଲ, ମୁଇଁ କାଜୁ ଫିଲ୍ଡକେ ଯେନ୍ତା ଯିମି ବୋଲୁଥିଲି, ଇନେ ଗୁଟେ ଶାଗ୍ ଗୁଟେ ମିଲି ଯାଇଛେ। ଦେଖ, ଏ ଭାଦେଲ୍ ଶାଗ୍ ବୋଲସନ୍ ଏଟାକେ। ଏଇଟା ଖାଏସନ୍। ଦେଖ, ପୁରା ଇ କଅଁଲି କଅଁଲିଟା ଏଇଟା ତୁଲବ ଆଉ ଖାଏବ, ବରି ଥି ପୁରା ରାନ୍ଧିକରି ମସ୍ତ ଲାଗ୍ସି ପୁରା। ଏଇଟା ଦେଖ, ଭାଦେଲ୍ ଗଛର ଶାଗ୍ ଦେଖ, ଭାଦେଲ୍ ଶାଗ୍ ବୋଲସନ୍ କି କାଣା କହେସନ୍ ଯେ ମୁଇଁ ଟିକେ ଭଲସେ ଜାନି ନାଇଁ। ବାକି ଦେଖ, ଇନୁ ପୁରା ବହୁତ ସାରା ହେଇଛେ, ହିଆଡ଼େ ବି ଦେଖ, ଇଆଡ଼େ ବି କେତନି କେତେ ପୁରା ହେଇଛେ। ଯାହାକେ ଦରକାର ଇନକେ ପଲେଇ ଆଇବ। ଆଉ ଦେଖ, ଏଇଟା ଗୁଟେ ଚାର୍ ଗଛ୍, ଫେର୍ ଏଇଟା ବି ଛୋଟେ ଚାର୍ ଗଛ୍ ଦେଖ। ବାକି ଚଗଲେ ହେତା ଯେ, ବାକି ଏଡ଼େ ଛୋଟ୍ ଗଛ୍ କାଏଁ ରିସ୍କ ନେମା। ଆଉ ଦେଖ, ଆମର୍ ଗାଁର ଅଛେ, ତମକୁ ଦେଖଉଛେଁ ବଢ଼ିଆ ଜିନିଷଟେ। ଚାର୍ ଗଛ୍ ମାନେ ସବୁ କାହିଁ ଯାଉଛେ ବୋଲଛ। ଦେଖ, ଇଟା ଗୁଟେ ଚାର୍ ଗଛ୍ ଦେଖ, ଯେନ୍ତା କି ଚାର୍ ଫଲିଥିଲା ଦେଖ, ଲେକିନ୍ ଇଟା କିଏ ଗୁଟେ ଚାର୍ ଖାଇବାର୍ ଲାଗି ଗଛ୍କେ ଦେଖ କାଟି ଦେଇଛେ। ଦେଖ, ଇଟା ଗୁଟେ ଚାର୍ ଗଛ୍ ଏ, ଏନ୍ତା କାଟି ଦଉଛନ୍ ଗଛ୍ ମାନଙ୍କୁ ଚାର୍ ଖାଇବାର୍ ଲାଗି। ତ ଥରେ ଏଖାନ ଖାଇ ପାରବ, ତାରପରେ ନେକ୍ସଟ ସିଜନ୍ ନୁ ଖାଇ ନା ପାର ନା, ହେଟା ଲୋକ୍ ମାନେ ଭାବବାର୍ ନାଇଁ। ଦେଖ, ଗଛ୍ ମାନଙ୍କୁ କାଟି ଦଉଛନ୍, ଦେଖ ପୁରା। ଚାଲ ଯିମା, ଆଉ ଯେନୁ ଚାର୍ ମିଲବା ସେନୁ ଏଥର ମିଲମା। ଗାଇସ୍, ଦେଖ, ମୁଇଁ ପଲେଇ ଆଇଲି ଏଛେନି କାଜୁ ଫିଲ୍ଡ କେ। ଆଉ କାଜୁ ଗଛ୍ ଦେଖ, ଦେଖ, ଏଟା କାଜୁ ଦେଖ ଫଲିଛେ। ଦେଖ, ଏଟା ପାଚେ ନୁହେଁ। ଆଉ ଏଇଟା ଗୁଟେ ଫଲିଛେ ବି ଦେଖ, ପାଚେ ନୁହେଁ। ଆଉ ଉପରେ ମାନେ ବି ଫଲିଛେ, ଦେଖ, ପୁରା ବହୁତଟେ ପୁରା ଫଲିଛେ। ଉପରଟା ଗୁଟେ ପାଚିଛେ। ଚାଲ ଗଛ ଉପରକେ ଚଘମା ଆଉ ତମକୁ ଦେଖଉଛେଁ। ଦେଖ, ଇନୁ ଫେର୍ ଦେଖ ଛୋଟ ଛୋଟ କାଜୁ ଆ ଦେଖ। ଏଇଟା ଦେଖ ଛୋଟ ଛୋଟ କାଜୁ। ବାକି ଏଇଟା ପାଚେ ନୁହେଁ ଭଲସେ, ଇନୁ ବି ବହୁତ ସାରା ଫଲିଛେ ପୁରା ଦେଖ। ମୁଇଁ ଟିକେ ଜଲ୍ଦି ପଲେଇ ଆଇଲି ଲେଖା ଲାଗୁଛେ, ପାଚେ ନୁହେଁ। ଆଉ ବେଶୀ ନାଇଁ, 5-6 ଦିନ ବାଦ ଆଇଥିଲେ, ଗୁଟେ ହପ୍ତା ବାଦ ଆଇଥିଲେ ବହୁତଟେ କାଜୁ ନେଇକରି ଯାଇଥିଲି। ଦେଖ, ଏଇଟା ପୁରା ଛୋଟ ଛୋଟଟା ଅଛେ। ଚାଲ ସିଧା ଗଛ ଉପରକେ ଚଘମା ଏଥର, ତମକୁ ଦେଖଉଛେଁ ପାଚିଲା। ତ ଗାଇସ୍, ଦେଖ, ମୁଇଁ ଗଛ ଉପରକେ ଚଘି ଗଲି, ଆଉ ଏଇଟା ଦେଖ ସେ କାଜୁ। ଏଇଟା ଟିକେ ପାଚି ନାଇଁ, ସେ ହେ ଆଡ଼ଟା ଦେଖ, ଏଇଟା ଭଲସେ ପାଚିଛେ ପୁରା। ଟିକେ ତୁଲମା ଅଛେନି, ଚାଲ ଆନୁଛେଁ। ଦେଖିପାରୁଥ, ମୁଇଁ ଫାଇନାଲି ଗଛ ଉପରେ ଅଛେଁ। ଆଉ ଦେଖ, ଏଇଟା କାଜୁ କେନ୍ତା ଅଛେ ଦେଖ, ପୁରା ମସ୍ତ। ଇ ତଲରଟାକେ ପୁଡ଼େଇ କରି ଖାଏସନ୍, ଆଉ ଇ ଉପରଟାକେ ଖାଇ ପାରବ। ଇନୁ ବହୁତ ଘୁନଗୁଟି ଅଛନ୍ ବା, ପାଗଲ ହେଇଯିବ। ଚାଲ ଟେଷ୍ଟ କରି ଦେଖମା। ପୁରା ବହୁତ ବଢ଼ିଆ ଲାଗୁଛେ। ଆଉ ତୁମେ ମାନେ କମେଣ୍ଟ କର, କାଜୁ ଖାଇଛ କି ନି? କାଜୁର ତଲରଟା ଖାଇଥିବ ଲେକିନ୍ ଉପରଟା ଖାଇଛ କି ନି, କମେଣ୍ଟ କର। ଆଉ ଯେନ୍ ମାନେ ବି ଖାଇଛ, କେନ୍ତା ଲାଗ୍ସି ଯେ କମେଣ୍ଟ କର। ବାକି ଟିକେ ଟିକେ କଷା ଲାଗୁଛେ। ତ ଚଲ, ଖାଇ ସାରିକରି ତଲକେ ଉତରମା, ଆଉ ତାରପରେ ତାର ମିଲମା। ଏଇଟା ମୁଇଁ ତିନିଟା କାଜୁ ଧରିଛେଁ, ଆଉ ଏଇଟା ନେଇକରି ଘରକେ ଯିମି। ଆଉ ଚାଲ, ଇଆଡ଼େ ଯିମା। ଦେଖ, ଇଆଡ଼େ ଆହୁରି ବି କାଜୁ ଗଛ ମାନେ ଅଛେ, ଦେଖି ପାରୁଥିବ। ହେଟା ସବୁ କାଜୁ ଗଛ ମାନେ, ଆଉ ବହୁତଟେ କାଜୁ ଫଲିଛେ, ଗୁଟେ ଗୁଟେ ପାଚିଛେ, ବେଶୀ ପାଚେ ନୁହେଁ। ଆଉ ଦିନେ ଆମା ବେଲେ କାଜୁ ନେଇକରି ଯିମା ଘରକେ, ଦେଖି ପାରୁଥିବ। ତ ଚାଲ ଯିମା ସିଧା ଚାର୍ ଗଛ ନିକେ, ଚାର୍ ଗଛ ନୁ ଏଥର ସେନୁ ଭେଟ ପଡ଼ମା। ଦେଖ, ଚାର୍ ଗଛ ମିଲିଗଲା, ଆଉ ଚାର୍ ମାନେ ଫୁଲିଛେ ଦେଖ। ଉପରକେ ଚାଲ ଚଘୁଛେଁ ଆଉ ତମକୁ ଦେଖଉଛେଁ ଚାର୍। ବହୁତ ସାରା ପୁରା ଚାର୍ ଅଛେ ଗଛେ, ଦେଖି ପାରୁଥିବ। ଆଉ ବି ହିଆଡ଼େ ଗଛ ମାନକେ ଅଛେ ଯେ, ବାକି ଇନୁ ଆମେ ଖାଏମା ଚାଲ, କାଏଁ କି ଫେର୍ ଆଡ଼େ ଥିବା କି ନାଇଁ ଥିବା କହି ନା ପାରେ। ତ ଚାଲ ଇ ଉପରକେ ଚଘୁଛେଁ। ଦେଖ, କାଲି ଧୁକା ଯେନ୍ ଦେଇଛେ, ଚାର୍ ମାନେ କେନ୍ତା ପଡ଼ିଛେ ଦେଖ ତଲେ, ଗଛ ତଲେ। ପୁରା ବହୁତ ସାରା ଇଆଡ଼େ ପୁରା ସବୁଆଡ଼େ, ପୁରା ସବୁଆଡ଼େ ଯାହିଁ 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 ଦେଖୁଛ ଇଆଡ଼େ ସବୁଆଡ଼େ ପୁରା ଚାର୍ ମାନେ ପୁରା ବିଛେଇ କରି ପଡ଼ିଛେ। ବାକି ତଲରଟା କାଣା ଖାଏମା, ଚାଲ ଉପର। ତ ଦେଖ, ମୁଇଁ ଚାର୍ ଖାଇବାର୍ ଲାଗି ଗଛକେ ଚଘିଛେଁ, ବାକି ଗୁଟେ ପ୍ରୋବ୍ଲେମ୍ ହେଇଗଲା। ଇନୁ ଚାର୍ ଗଛେ ପୁରା କାଇ। ତୁମେ ଜାନିଥିବ ଚାର୍ ଗଛେ କେନ୍ତା କାଇ ଥିସନ୍ ଯେ, ପୁରା କାଇ ଘରାଟେ ଥିଲା, ହେନୁ ବାଇଜି ହେଇଗଲା ପୁରା। ହେଲେ ମୋର୍ ଦିହେଁ ସାରା ସବୁଆଡ଼େ କାଇ, ପୁରା ପାଗଲ ହେଇଯିବ। ଆଉ ଦେଖ, ଏଇଟା ଚାର୍ ଗଛ ଉପରେ ଅଛେ। ଆଉ ଚାର୍ ଦେଖ, ମୁଇଁ ତମକୁ ଦେଖଉଛେଁ ଆସିନି, ପୁରା ଗଛ ଉପରେ ପୁରା ମସ୍ତ, ପୁରା ବହୁତ ସାରା ଅଛେ ଚାର୍ ଇନୁ। ଲେକିନ୍ କାଁ କରବ, ଇନୁ କାଇ ଚାବି ଦଉଛନ୍ ପୁରା। ତ କାହାକେ ଚାର୍ ଗଛକେ ଚଘିଛ, କାଇ ଚାବିଛନ୍ ଯେ କମେଣ୍ଟ କରବ। ତ ଦେଖ, ମୁଇଁ ତମକୁ ଦେଖଉଛେଁ। ଆ ଦେଖ, ଏଠି ଚାର୍ ଦେଖ, କେନ୍ତା ପାଚିଛେ ଯେ। ଏଇଟା କଞ୍ଚାଟା, ଏଇଟା ପାଚଲାଟା, ଦେଖି ପାରୁଥିବ, ଏଇଟା ପାଚଲାଟା। ଏଇଟା ଖାଇବ ବୋଇଲେ ପୁରା ମସ୍ତ ଲାଗ୍ସି। ଚାଲ ଖାଏମା। ଦେଖ, ଚାର୍ କେନ୍ତା, ଏନ୍ତା ଖାଇବ ପୁରା ମସ୍ତ ପୁରା। ଆଉ ବଢ଼ିଆ ବି ଲାଗୁଛେ ଚାର୍। ଆଉ ଜଙ୍ଗଲେ ରହେବାର୍, ଜଙ୍ଗଲକେ ଯିବାର୍ ଇଟା ହିଁ ଗୁଟେ ମଜା ଭାଇ। ଖରା ମାସେ ଚାର୍ ଖାଇବ, କେଡ଼େ ମସ୍ତ କେନ୍ଦୁ ଖାଇବ, ତାରପରେ କାଜୁ ଖାଇବ, ଖେଜୁର ଖାଇବ, ଜାମ୍ ଖାଇବ, ପୁରା ମଜା ହିଁ ସେଥିରେ ଅଲଗା ଅଛେ। ଆଉ ଯେନ୍ ମାନେ ବଡ଼୍ ମାନେ ବି ଏ ଭିଡ଼ିଓଟା ଦେଖୁଛ, ତୁମେ ଛୁଆ ବେଲେ ଏନ୍ତା କରୁଥିଲ କି ନାଇଁ କରୁଥିଲ ଯେ କମେଣ୍ଟ କରବ। ଆଉ ଠିକ୍ ଅଛେ, ଚାର୍ ଅଛେ, ପାଖେ କମ୍ ଅଛେ। ତ ଚାଲ ଅଲଗା ଗଛ୍ ନିକେ ଟିକେ ଯିମା, ଆଉ ସେନ ଏଥର ଖାଏମା। ଚାଲ ସିଧା ସେ ଗଛ୍ ନେ ମିଲମା। ତ ଗାଇସ୍, ଇଟା କେଡ଼େ ଗଛ୍ ଦେଖ, ଛୋଟ୍ଟେ ଗଛ୍, ମୁଇଁ ଟିକେ ଘିଚିକରି ଏନ୍ତା ଲମ୍ପେଇ ତଲିକେ। ଆଉ ଦେଖ, କେନ୍ତା ପୁରା ମସ୍ତ ମସ୍ତ ପୁରା ହେଇଛେ ଦେଖ, ଖାଏମା। ଆଉ ବଡ଼୍ ବି ଅଛେ ୟାର୍, ଆଉ ବଢ଼ିଆ ଲାଗୁଛେ ବି। ଦେଖିପାରୁଥିବ ଚାର୍। ଆଉ ଏନ୍ତା ଖାଇବାରେ କିଛି ମଜା, ଗଛୁ ପୁରା ତୁଲିକରି ଖାଇବ, କେନ୍ତା ମଜା ଭାବ। ଦେଖ। ଆଉ ଦେଖ, ଏ ଉପରଟି ବି ଅଛେ, ଦେଖିପାରୁଥିବ। ଆଉ ଏନ୍ତା କିଛି ଦେଖ। ତ ଚାଲ, ଚାର୍ ଖାଇ ସାରିଲା ପରେ ମିଲମା। ତ ଦେଖ, ମୁଇଁ ଡାହି ଗୁଟେ ଭାଙ୍ଗି ଆନିଛେଁ, ଆଉ ଖାଉଛେଁ। ଚାଲ୍ ଯିମା। ଆଗଦି ଯଦି ଆଉ ପଡ଼ବା ବେଲେ ତ ଭଲ୍ ଏ। ଚଲୋ। ଆଉ ଭିଡ଼ିଓକେ ଆଗକେ ଦେଖ, ବହୁତ ବଢ଼ିଆ ଲାଗ୍ବା। ଆଉ ଭିଡ଼ିଓରେ କେନ୍ତା ଲାଗଲା ସମସ୍ତେ ଟିକେ ଟିକେ କମେଣ୍ଟ କର। ଏବାରି ଠିକ୍ ବତରେ ବତରେ ବର୍ଷା ବି ହେଇ ବସଲାନ। ତ ଏଛେନି ଚାଲ ଯିମା, ଆଉ ନାଇଁ ତୁଲୁ, ଘରକେ ଯିମା ଯାଉଁ। ଆଉ ଦେଖ ଏଟା ଚା। ତ ଭିଡିଓଟା କେନ୍ତା ଲାଗଲା, ସମସ୍ତେ କମେଣ୍ଟ କର। ଆଉ ଫେର୍ ଏଥର ଆଉ ଦିନେ ଯିମା ଅଲଗା ସାଇଡ୍ ଆଡ଼େ, ଇଆଡ଼େ ଟିକେ ବେଶୀ ତାର୍ ନାଇଁନ, କାଏଁଯେ କି ଇଆଡ଼େ ପତର୍ ତୁଲି ଆଏସନ୍ କି ନି ମାଇଝି ମାନେ, ତ ସେମାନେ ସବୁ ତାର୍ ଚୁରି ନେଇଯାଇଛନ୍ ଲେଖା ଲାଗୁଛେ। ଆଉ ପିଲାମାନେ ବି ସକାଲୁ ପୁରା ଏନ୍କେ ଆଏସନ୍ ଗଛ୍ କାଟି ଏନ୍ତାରା ମାନେ କରି କରି, ବେଲେ ଚାର୍ ମାନେ ନେଇଯାଇଛନ୍। ଆଉ ଗୁଟେ ଅଲଗା ଆଡ଼େ ଯିମା ଯେନ୍ଠାନୁ କି ଚାର୍ ପୁରା ଅଛେ। ଆଉ 2 ହପ୍ତା ବାଦ୍ ଗୁଟେ ବଢ଼ିଆ ଭିଡିଓ ଆଏବା, ଯେନ୍ଟାକି ତାଲ୍‌ର ସଜ୍ ଖାଇଯିମା, ତାଲ୍ ସଜ୍ ଯେନ୍ ବଲସନ୍, ସେଟା ପୁରା ବହୁତ ବଢ଼ିଆ ଲାଗ୍ସି। ତ ଯେନ୍ମାନେ ଭିଡିଓକେ ନୂଆ ଦେଖୁଛ, ଲାଇକ୍ କର, ସବସ୍କ୍ରାଇବ୍ କର, ଆଉ ତୁମର ଭାଇକେ ସପୋର୍ଟ କର। ତ ନେକ୍ସଟ ଭିଡିଓ ମିଲମା, ବାଏ ବାଏ, ଟାଟା।